ଗାଇଜ୍, ଜୟ ମା ସମଲେଇ, welcome to my new vlogs। ତ ଆଜିର ବ୍ଲଗ୍ସଟା ତ ଷ୍ଟାର୍ଟ ହେଇଛେ, ଦେଖ ଷ୍ଟାର୍ଟ ହେଇଛେ। ମୁଇଁ 2 ଦିନ, ଦିନେ ଅଧେ କିନି ଭିଡ଼ିଓ ନା ବନାବା ବେଲେ ଏନ୍ତା ହେଇଯାସି ହୋ। ତ ଯାତ୍ରା ଦେଖିବ, ସେ ପିକନିକ୍ ଯାଇଥିଲୁ କିନି ଭିଡ଼ିଓ ମାନେ ତ ଆପଣମାନେ ଦେଖିଛନ୍, କେନ୍ତା ଲାଗୁଥିଲା ପ୍ଲିଜ୍ କମେଣ୍ଟ ମାଧ୍ୟମରେ ବହୁତ ସାରା କମେଣ୍ଟ କରିନେବେ। ତ ତ ଇଆଡ଼େ ଦେଖ, ଯାତ୍ରା ଦେଖି ଯାଇଥିଲୁ ବେଲେ କିନି ଛିଟା ଫଟା ସବୁ ପଡ଼ିଥିଲା, କିନ୍ତୁ ଦେଖ ସବୁ ମା'ର କାଚିଛନ୍, ତ ଲିପିବାର ସବୁ ଶୁଖଉଛନ୍। ଆଉ ବ୍ୟାକ୍ କ୍ୟାମେରା ଟିକେ ଦେଖେଇ ନଉଛନ୍ ଦେଖ। ତ ଇଆଡ଼େ ସବୁ ଗୁଟା ଧାଡ଼ିକେ ଧାଡ଼ି, ଧାଡ଼ିକେ ଧାଡ଼ି, ଧାଡ଼ିକେ ଧାଡ଼ି, ଦେଖ ତିନି ଭାଇ କଟା। ଗୁଟେ ଯୁଡ଼େ, ଆଉ ଗୁଟେ ସାର୍ଟ କେହିଁ ଗଲା ବୋ? ଆଉ ଗୁଟେ ସାର୍ଟ କେହିଁ ଗଲା? ଏନ୍ତାଟା? ଗୁଟେ ଯୁଡ଼େ ଅଛେ। ଏଟା ଗୁଟେ ଅଲଗ ଟେବଲ୍ ତ। ସୁରୁ ଛୁଆ କେହିଁ ଗଲା ସେନା କା? ସୁରୁ। ତ ଇଆଡ଼େ ଲିପିଟା ସବୁ ଶୁଖଉଛନ୍, ମତେ ଯିବାର ଅଛେ ଖେତ୍କେ ଇହାଛିନି। ତ ଖେତ୍କେ ଗଲେ କାଣା କର୍ମି ଯେ ଯଦି ଭିଡ଼ିଓ ହେଲେ ଆପଣମାନଙ୍କ ସାଙ୍ଗେ ସେୟାର କର୍ମି। ତ ଚାଲୁନ୍ ଯିମା, ଚାଲ ଜଲ୍ଦି ଜଲ୍ଦି। ଦୁକାନ ଘିନି ଗଲେ ନ କେଁ? ତ ଭିଉ ଇବା ଆମର୍ ଲେମ୍ବୁ ଗଛ୍ କେନ୍ତା ହେଲାନ ଏଟା? ପାଏନ୍ ଟିକେ ଦେନେ ସିନା ଦିନ। ଚିପିନି ଅନ କପଡ଼ା ସାର୍ଟଟା ଦେଖ ବାହାରି ଯିବା। କେତେ ଦିନ ତ ଦେବ ବୋଲଛେ ନା ଦେବାର ଦେଖ। ଏ ଗୁଟେ ପତର ପୋକ୍ ଖେଇ ନେଲାନ। ହେବା ହେଲା ଫଲ୍ ଗଛ୍ କି ଫଲ୍ ଗଛ୍ କି ଲେମ୍ବୁ ଗଛ୍ ଜନା ନା ଯିବା। ଲିପି କେନ୍ କେନ୍ ଡନ୍ ଡୁଣା କି କୀର୍ତ୍ତନ କୀର୍ତ୍ତନ ଅଛନ୍ ବେଲେ ଅର୍ଡର କରବ, ଯିବେ। ପୁରା ମସ୍ତ ଗାଏସନ୍ ହୋ, ପୁରା ଲାଡ଼ି ଜୁରା ଦୋହଲି ଯାଏସି। ଗାନା ଶୁନିକରି ସଭେ। ପୁରା ମସ୍ତ ଗାଏସନ୍। ଏତ୍କି ପାଏନ୍ ଥାଇ କରି ତୁମେ ଶୁଖାବ, ଜରା କେବକେ ଶୁଖବାଟା କାଣା ସେ ଖରା ମାସେ। ତ ଚାଲ, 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 ଯିମା, ଚାଲ, ଟାଇମ୍ ହେଇଗଲା। ପିକନିକ୍ ଯାଇଥିଲୁ, ମଜା ମସ୍ତି କଲୁ, ବୁଲି ବୁଲା କରି ସବୁ ଆଡ଼ୁ ଆସି ଆଇଲୁ। ଆସ୍ଲୁ କି ଆମର୍ କିନି କାମ୍ କବାରଟା ଲାଗିଗଲୁ ବଲେ ତ ଫେର୍ କାମ୍ କବାରେ ଲାଗିଗଲୁ। ହେଲେ କାଁ କରବ କହ, ଦିନେ ଆସ୍ବ କି ପୁରା ଦେହ ମୁଣ୍ଡ ଏନ୍ତା ଲାଗୁଥିସି ଜିନିଷ, ବୁଝି ବୁଝା କରି ଯିବ, କାଣା ଯିବ, ତ ଆର ଦିନ ଟିକେ ଯେନ୍ତା ହେଲେ ଗୁଟେ ଅଲଗା ଲାଗୁଥିସି। ହେଲେ କାଁ କରବ, କାମ୍ କବାରଟା ଅଛେ। ଆଉ ପାଗ୍ ତ ଜାନିଛ ବାଦଲ ବାଦଲ କରୁଛେ, କେତେବେଲେ ବର୍ଷା ହେବା ସେ ତ ଠିକ୍ ଠିକଣା ନାଇଁ। ତ ଧାନ୍ ଚାଉଲ୍ ଯେହେତୁ କାଟିଛୁ କିନି ସବୁ ଏଟା ଆନିକରି ଗଦାବାରେ ପଡ଼ବା। ଆଉ ତାର୍ ସାଙ୍ଗେ ଏଟା ପଲ୍ହା ପକେଇଛୁଁ ବୋଲେ କିନି ଏଜକା ଏଟା କିନି ଖାର୍ ଦେଇ ନଉଛୁଁ, ଦିନେ ହେଇଗଲାନ ପଲ୍ହା ପକାବା। ତ ଏଜକା ଏଟା ଖାର୍ ଖୁରା ଦେଇ ନଉଛୁଁ। ଆଉ ଗୁଟେ କଥା କହେବାର୍ ଥିଲା, ଆପଣମାନେ ଏନ୍ତା ଖାର୍ ଦେସନ୍ କି ନା ଦିଅନ୍ ଯେ ସେଟା ବି କମେଣ୍ଟ ମାଧ୍ୟମରେ କିନି କମେଣ୍ଟ କରବେ ହୋ। ପଲ୍ହା ପକେଇ ସାରିଲା ପରେ କିନି, ପଲ୍ହା ପକେଇ ସାରିଛୁଁ, ଏଟା ଦିନେ କେ ଦେଇ। ଆଉ ଗୁଟେ କଥା ବି ଆପଣମାନଙ୍କୁ କହେବାର୍ ଥିଲା, ସେଟା ହଉଛେ ଆମର୍ ବାବୁକେ ଏଜକା ପୁରି ଗଲାନ 7 ମାସ୍, ମାନେ କିନି 7 ମାସ୍ ହେଇଗଲା, 7 ବଛର, 7 ମାସ୍ ହେଇଗଲା। ତ ସେଟା ଗୁଟେ ଖୁସି ଖବର, ଖୁସି ଖବର ହେଥିର୍ ଲାଗି ଯେ ବାବୁକେ ଏତକର ଆମେ ଭାତ୍ ଖୁଆମୁ। ଭାତ୍ ଖୁଆଟା ତ ମାନେ କିନି ଜର୍ ଜାର୍ ରେ ହେଟା ତ ନାଇଁ କରୁଁ ହୋ, ଖାଲି ମନ୍ଦିର ଭୋଗ ଆନିକରି କିନି ମୋର୍ କେକାର ଝିଟେ ଅଛେ, ସାନ୍‌ଟେ ଗୁଟେ ଆସ୍ତା, ଯେନ୍ଟା କି ଭିଡ଼ିଓରେ ଆପଣମାନେ ଦେଖିଥିବେ, ସେ ଆସିକରି ଖୁଆଇ ନେବା। ତ ସେଟା ଗୁଟେ ବଡ଼୍ ଖୁସି ଜିନିଷଟେ ଅଛେ। ତ ବାବୁ ଏତକର ଭାତ୍ ଖାଇବା, ତ ସେଟା ଥିଲା ଆମର୍ ଲାଗି ବଡ଼୍ ଖୁସି ଜିନିଷଟେ। ତ ତାପରେ ଏଟା କିନି ମୁଇଁ କିନି ହେଟା ଖାର୍ ଖୁରା ଦେଇ ସାରଲି, ଆଉ କିନି ମୁଇଁ ଫେର୍ ତାକର୍ ସାଙ୍ଗେ ବହି ବୁହା ଗୁଡ଼ା ଲାଗଲି। କାନା ବହୁତ ନିଜେ ଖାଲି ଦେଖେ ମୋର୍ ଧାନ୍ ବୁହା ଟିକେ ଦେଖ ମୁଣ୍ଡ। ତ ଫାଇନାଲି ସାଙ୍ଗମାନେ, ପଲ୍ହା ପକା ଯେନ୍ତା ସଲା କି ଇହାଚିନି କହ ତ ମୁଇଁ ଏଟା ଧାନ୍ ଫାନ୍ ଗୁଡ଼ା ତ ଦୁହରେ ଲାଗ୍ସି ବୋଇଲି। ମା ଦୁହରଉଛନ୍ ଆଉ ସଭେ ଦୁହରେ ଦୁହରେ ଲାଗୁଛନ୍। ତ ମୁଇଁ ଭିଡ଼ିଓରେ ଆପଣଙ୍କୁ ଦେଖଉଛେ କିଏ କିଏ ଦୁହରେ ଲାଗୁଛନ୍ ଯେ ସବୁ କିଛି ଦେଖାମି ବୋଲା। ଆପଣ ଭିଡ଼ିଓରେ ରହିଥନ୍, ବନି ରହିଥନ୍, ଭଲ୍ ପାଇବାର ଦଉଥନ୍। ଆଉ କ୍ୟାମେରା ଧରିକରି ଭିଡ଼ିଓ ବନାଲା ବେଲେ ବହୁତ କଡ଼ା ହେଇଯାସି। ମାନେ କି ଏନ୍ତା କାମ୍ କରୁଥିବ। କେତନି ଧୁରିଆ ପଡ଼ିଯାଉଛେ, ବନିଆ ଧୁରିଆ ଟିକେ ପଡ଼ିଯାଉଛେ। ତ ଚାଲୁନ୍ ଭିଡ଼ିଓକେ ଏନ୍ଜୟ କରୁନ୍, ଭଲ୍ ଲାଗୁଥିଲେ ଲାଇକ୍ କରବେ, ସେୟାର କରବେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିନେବେ। ତ ଏଇଟା ଦେଖ, ଏଡ଼କିଟେ ଖରି ବନା ହଉଛେ ବଲ ତ, ଏଡ଼କିଟେ ଦେଖ, ଧରିଆ ଟିକେ ଦେଖ, ଦେଖ, ଏଡ଼କିଟେ ଖରି ବନା ହଉଛେ, କାହିଁକି ଏ ଜାଗାରେ ପୁଆଲ ଗଦାମୁ ବୋଲି ଭାବୁଛୁ, ଯେନ୍ଟା କି ଛତି ଛତା ଫୁଟବା ବୋଲି ବଲ ତ, ନାଇଁ ତ ନା ଗଦଉଥି, ସବୁ ପୁଡ଼େ ପୁଡ଼ା ନଉଥିଲୁ। ଦେଖ ବା, ଦେଖ ହେଟା। ଇ ଦୁହି ମା ପୁଅକେ ଦେଖ ହୋ, ଟାଇମ୍ ହେଇଗଲାନ ଦେଖ 2 ବଜେଟା, ମାନେ ନି ରାତିର ନାଇଁ ହୋ, ଦୁଇପହରର 2 ବଜେ, 2 ମାନେ ଉପରେ ହେଲା 2:30 ପାଖକେ। ଆଉ ଦୁହି ମା ପୁଅକେ ଦେଖ, ସେଟା ଗୁଟେ ଆମର ଚାଟିକେ ଦେଖ କେନ୍ତା କରସି। ହେଁ? ଆଉ ଇଆଡ଼େ ତାର୍ ମାକେ ଦେଖ। ଆମର ତ ଜହ ଜାନବାର। ଏ ଦେ, ଏ ବାବୁ, ଏ ଦେଖ। ଇଆଡ଼େ ଲଗେଇଛନ୍ ଡଁଡ଼, ଇଆଡ଼େ ଦୁହିଟା ଖାଉଛନ୍।